ସହି ମକର ଲୋ। ସଖୀରେ କି ନିମନ୍ତେ ବିଜେ କଲା। ଯେ ନା ହୋ ମକର। ମା, କାଲେ ନାଇଁ କି ବେଲେ ନାଇଁ, ଏତେ ନିଶା ରାଧେ ତମେ କେନ୍ତା ଆସଲ ଲୋ? ଆମକୁ ନିଶା ରାଧ ହେତା କେଁ ନା ଗୋ? ଆଗୋ ମା, ମା ବୁଝା। ଆଗୋ ଆସ ତ। ଆମକୁ ରାଧ ହେତା କେଁ, ରାଧ ନି ହେତିତା। ମୋର ମୁନୁଷ ବଏଲା, ଏ ନନି, ଏ ବାବୁର ମା, ଏ ଆମର ଇ ପଥରଲା ନେ ମକର ମେଲା ହଉଛେ, ଯୋଉରେ ଫୁକା ଆସେ। ହଁ, ନାଇଁ, ଇଟା କାଣା ସେ ଯାତ୍ରା? ହେଟା ରେ ଗାଡ଼ସା ମକର ମେଲା ବସନା, ମକର ଯାତ୍ରା ସମାନଟା। ମୋର ମୁନୁଷ ବଏଲା ମକର ଯାତ୍ରା ହଉଛେ ରେ ଉଦ୍ଧବର ମା, 2 ଟଙ୍କା ବିକଲେ ଆମର ଛୁଆ ଆମର ଗୁରସ୍ ହେଲେ ହେବା, ଡବା ଖାଇବେ ବଏଲା ଯେ। ଯୋଉ ବେଲେ ଗାଡ଼ସୁଆ କାଣା ବିକଲା ଜାନିଛ ରେ? ସେ ଫୁକା ଆନଲା ଯେ ଫୁସ୍କି ଗଲା, ଚନା ଚୁପ୍ ଆନିଥିଲା। ସତେ କା? ହଁ, ଯେଟା ବିକନୁ ବିକନୁ ଯେନ୍ତା ସରିଗଲା, ଦୁଇ ମାସ ସେ ଆଉଛୁ ନା। କହି ଲୋ, କାଁ ହେଲା ଆଇଛ ଯେ କହ ତ। କହିଦେମା। କହ। ସତ୍ କଥା କେ କାଁ ଡର ଆର୍ ଭଲ୍ ବାଟ କେ କାଁ ହରବ ନା? କହ, କହ। ଖାଲି ମୋରଟା ଖାଲି ଦେ ତ ସବୁ। କାଁ ହେଲା ସେଟା? ଆମର ନିଜର ଲୋକରେ କାଁ ଦେଉଛେ? କହ ଲୋ, କାଁ ହେଲା ଯେ କହ। ଆଗୋ ଦୁତିକା ବଇଲେ ଶୁଣଲେ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ଏ ଗୁପତ କଥା ବଏଲେ କଲେ କଲେ କହ ଭାଇ, ଆମର ନନୀ ଜାନଲେ ମତେ ବାର ନାମ ଦାଗ ଦେସନ୍। ମା, ତୁମ ନନୀକେ ପରେ ବଟେଇଥିଲ ରେ। କିଏ କହୁଛେ ଲା, ଘରେ ଅଛନ୍, ପଢୁଛନ୍। ବେଲେ ଇଥର ଫେର୍ ଛାଡ଼ରି ହେଲା କାଁ ରେ? କିଏ କହୁଛେ, ନାଇଁ ତ ଘରେ ଅଛନ୍। ହଁ ତ ମା, ଇ ପଥରଲା ଲୁକେ କହୁଛନ୍। ନାଇଁ ଲୋ, ଘରେ ଅଛନ୍, ପଢୁଛନ୍। ଜନା ପଡୁଛେ କଥା କେ ଲୁକଉଛେ। ନା ରେ, ହେତାର ଦିହେଁ ବେମାର ଅଛେ ପରେ, ଯାହିଁ ଗଲେ ଖଟି ଗଲେ 3 ଦିନ ରହୁଛେ, ପଲେଇ ଆଉଛେ ଛାଡ଼ରି ହେଇକରି। ଆ ଦେ, ଇ ପଥରଲା ନେ ପଚରେ ଦେଖ। ହଁ। ଇ ପୁଟକି 8ଟା 10ଟା ଘଏତା କଲନ ଯେ କେଭେ ମତେ କିଏ ଛାଡ଼ରି ନି ବଲବା। କେତ ଘର ଗଲନ? ନା ଗୋ, ହଁ। କେତ ଘର ଗଲନ? କିଏ ମୁଇଁ? ହଁ। ଆଠଟା ଭର୍ନା କରୁଛେ, ଫେର୍ ଦୁଇଟା ଭର୍ନା କରମି ତେ। ନା ଗୋ ମା। ମା, ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବେଲେ ସେ ଗୋପପୁରର କାହ୍ନୁ କାଁ ଲୋ? ହଁ, ହଁ, ସେ ପିଲା। ହଏ ଲୋ, କାଁ ବୋଲିଛନ୍ କହ। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଭଞ୍ଜା ବଲସି ହେ ଛୁଆକେ। ଆର୍ କାଁ ଘତା ବୋଲଛୁ କାଁ? ଭଞ୍ଜା ବୋଲ। ଏଟା ମୋର ଭଞ୍ଜା, କାଁ ବୋଲିଛନ୍ ମୋର ଛୁଆ, ହେ ଛୁଆ ଯେ? ଆଗୋ ତୁମ ଠାରେ ତାଙ୍କର ରହିଛେ ମନ ସତ ପୁରୁଷ ଭ୍ରମର। ଖାଇ, ଖାଇ। ତୁଇ ମା ଭାଇ ଖାଇ, ତୋର ହାତ ଗୁଡ଼କେ ଖା ତୁଇ। ମୋର କାଁ ଭାସୁ? ଖାଇ, ଖାଇ, ପଟର ଟହି ମାରବୁ ଯେ ବିଟପି ଅଲକ୍ଷଣୀ ନଷ୍ଟ ଚରିତ୍ରା। ନାଲା କଥା କହି ଆଇଛି ରେ ଭାଇ ଖାଇ ବାଙ୍ଗରି ବହୁ। ତୁଇ ମତେ ସପା ସପି ନାଇଁ କର ମା। ତୁଇ ବି ହେଟା କେ, ମୁଇଁ ବି ହେଟା। ତୁଇ ବି ଖଟି ଆଇଛୁ, ମୁଇଁ ବି ଖଟି ଆଇଛେଁ। ତୁଇ ବି ଘର କରି ଆଇଛୁ, ମୁଇଁ ବି ଘର କରି ଆଇଛେଁ। ତୁଇ ବି ବାରିଆଡ଼ର ପୁଲା ମୁଠିଆ, ମୁଇଁ ବି ବାରିଆଡ଼ର ପୁଲା ମୁଠିଆ। ଏଁ? ନା ଗୋ, ଦେଖ ତ ଗୋ, କାଁ ପରେ ଭାଇ। ମାମୁଁ ଗୋ, ମୁଇଁ ଯେ ମୋର ମକର ଘରେ ଗୁପତ କଥା କହେମି ବଏଲେ ଯେ, କାଁ କଥା କହେବେ ଗା ବଲି ମୁଇଁ କେଡ଼େ ମନେ ଧ୍ୟାନ ଶୁଣୁଛେଁ। ଦେଖଲା ବେଲକେ ନା ହେ କଥା କହୁଛେ, ଖାଇ, ଖାଇ। ଏ ମା, ତୁଇ ସପା ସପି ନି କର, ଆମର ମୁନା ଫିରା। ମୁନା ଫିରା ନାଇଁ କାଁ ଗୋ, ଆମେ ଘରକେ ପଲାମୁ। ତୁଇ ଭାଇ ଖାଇ, ତୁଇ ଭାଇ ଖାଇ। ଏ ମୋର ଘଏତାର କନିଆ, ଏ ମୋର ପୁଅର କନିଆ, ନାଇଁ ରେ, ମୋର ପୁଅ ମିତମା ବୋଲବା ରେ। ମିତମା ବୋଲ। ମୋର ପୁଅର କନିଆ ବୋଲୁଛେଁ, ମୋର ଦିଅରର କନିଆ, ନା ଗୋ। କାଁ ବୋଲ, କଥାଟା ଶୁନତୁ ବେଲେ କାଁ ରେ? ନା ରେ ରାଣୀର ଝି, ହେ ପିଲା ନେ ସତ୍ କହ, ଲଟର ପଟର ହେଇଛୁ କି ନି ହେଇ? ନି ହେଇ? ନା ରେ, କଥା ନାଇଁ କହବୁ ରେ ଭାଇ ଖାଇ ବାଙ୍ଗରି ବହୁ ଗଟକୁ ବି। ବେତର ନାଇଁ ଯାଉ, ନାଇଁ ଯାଉ, ଇନେ ଯେତ୍କି ବି ଥରେ କହିଲେ ବନ୍ଦ କରିଛେଁ। ଇନେ ଯେତ୍କି ବି ଏନ୍ରା ମାନେ ଅଛନ୍, ଡେଙ୍ଗି, ଏନ୍ତା ଡେଙ୍ଗିଟା ଯେନ୍ ଗାଡ଼ସୁଆ ବିହା ଯେ ଫାସେ ପଡ଼ଲା। ଆର୍ ମୋର୍ ଏନ୍ତା ପୁଟକି ପିଲା ଯେ ବିହା ସେ, କ୍ୟା ବାତ, ଏକ ଲମର। କାଁ ବଏଲୁ? କହେମି? ହଁ। ଆ ଦେଖ। ପୁଟକି ମାଝି 8ଟାର ମା, 10ଟାର ମା ବି ହଉ, ଯେତେଲେ ଦେଖବୁ ନି କେଁ, ଏନ୍ତା ଟନ୍ ଟନ୍ ଚାଲି ଯାଉଥିବା। କେଭେ ଲେପେନି। ଆର୍ ଯେତେବେଲେ ବନ୍ଧୁ ବି ପାଏନ୍ ଆନୁଥିବା, ଏନ୍ତା ପିଲାମାନେ ସାଇଡ୍‌ରେ ଥିବେ, ଏନ୍ତା ଦେଖୁଥିବା। ଆର୍ ଡେଙ୍ଗି ମାଝି ଯେନ୍ ଗାଡ଼ସୁଆ ବିହା ହେଇଛେ, ବର୍ଷେକେ ନିକା ଟାନେ ଟାନ୍ ଖାକେ ଗୁଟେ ମୁଡ଼େ ଗୁଟେ ପାଏନ୍ ଧରବାର ଆଏବା। ଆର୍ ଯଦି ଗୁଟକର୍ ମା ହେଲା ବର୍ଷେ ଖଟଲା ଆର ବର୍ଷ। ହେବା କି ନାଇଁ? ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ତମେ ଜନା ହେ ପିଲାନେ ରହିବ, ତମେ ଯୋ ହେ ପିଲାନେ ରହିବ, ମତେ କାଁ କହି ଆଇଚଲ ଭାଇ ଖାଇ, ତମେ ଯୋ ରହିବ। କହେଲି, ହେ ରାଁଡ଼ିର୍ ପକେ ମତେ ଦିନା ଦୁହେଲା ରଖ ରେ ବଏଲେ ନି ବଏଲା। ନାଇଁ ବଏଲା ନା ଗୋ, ତୋର୍ ଛୁଆମାନେ ଅଛନ୍ ବଏଲା ନା ଗୋ। ହେ ନନ୍ଦ ସୁତ ସଙ୍ଗେ ବିହାରୀ ରଙ୍ଗେ ମକର ଲୋ। ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ଭାଇ ଖାଇ ନା ହେଲା କଥା କହି ଅଛି ରେ ଭାଇ ଖାଇ। ବାଙ୍ଗରି ବହୁ। ମତେ ବାର ବାର ବାଙ୍ଗରି ନାଇଁ ବଲ୍। ମୁଇଁ ପଛେ ଘଏତା ବଦଲୁଛେଁ, ମୋର୍ ମୁନୁଷ୍ କେବେ କନିଆ ନି ବଦଲାବା। ଜାନଛୁ? ନା ଗୋ। ପଟରଟା ମରି ଯାଇତୁ ବେଲେ ଆମେ ହାଇ ସୁଖେ ରହିତୁ ରେ ଭାଇ ଖାଇ, ନା ହେଲା ନିନ୍ଦା ଅପମାନ କଳଙ୍କ ଆମକୁ ଲଗେଇ ଆଇଛୁ ଯେ। ଏ ମା, ହେଟା କାଁ କଲଙ୍କ ଲଗାଲି ଦେ ଗୋ? ସେ ତ ଭୁଇଁ ନିଜେ ମାଏଟ୍‌କେ କୁଡୁଛେ, ମତେ ଫେର୍ କଲଙ୍କ ଲଗଉଛୁ ବୋଲଛେ। ହଁ କର୍, ଜିଇବୁ ଖାଇବୁ, ତୋର୍ ଡିବ୍ରି ଫିଟଲା। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ। ଆଗୋ, ଇ ପଥଲରାରେ ଯେତେ ଅଛ, ମୋର୍ ମା, ବାପା, କକା, ବବା, ଭାଇ, ଦେଇ ଯେତେ ଅଛ, ସମସ୍ତେ ଶୁନ, ଏଇଟା ପରେ ପାପର ଚରିତ୍ର। ନାଇଁ ଲୋ, ଏଇଟା ପୁଣ୍ୟର କଥା, ଭାଗବତ କହି ଆଇଛ ମତେ। ଲୋକ୍ ଦଉଲ ମହୁଲ କରୁଛନ୍, ସାତ ସମାର କରୁଛନ୍, ଆଠଟା ଦଶଟା ତୁନ୍ ତରକାରୀ କରି ବାହ୍ମଣ ଡାକି ଖୁଅଉଛନ୍, ମୁକ୍ତି ଯେତ୍କି ହଉଛନ୍, ହେ ଭଞ୍ଜା ଘଏତା ବଲ୍ ଡବଲ ମୁକ୍ତି ହେବୁ। ନା ଗୋ, ଇଟା ପରେ ପାପର ଚରିତ୍ର। ହେ ପ୍ରଭୁ, ତୁଇ ଥିଲେ ମୁଇଁ ବୁଝମି ନା ଗୋ ମା, ମାମୁ, ମାମୁ। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ର ତ। ହଁ। ତୋର କେତେ କର ଭଞ୍ଜା? ମୋର୍ ନିଜର ଭଞ୍ଜା ହେ ପିଲା ଘରେ। ତୋର ହକ୍ ଭଞ୍ଜା? ହଁ। ତୋର ନିଜର ଭଞ୍ଜା? ନିଜର ଭଞ୍ଜା ହେ ଛୁଆ। ତୋର ପିଓର ଭଞ୍ଜା? ହଁ। ତୋର ଛାତି ପିଟା ଭଞ୍ଜା? ତୋର ଜଙ୍ଗ ପିଟା ଭଞ୍ଜା? ତୋର ନାହି କଟା ଭଞ୍ଜା? ତୋର ତେଲ ପିସା ଭଞ୍ଜା? ତୋର ହିଆଁ, ହିଆଁ, ହିଆଁ କଲା ଭଞ୍ଜା? ସତୀର ବାରିଆଡ଼େ ଘର, ସତୀକେ ବହୁଥିଲା ଚୁର। ସୁନ୍ଦରୀ ହେଲେ କାଁ କରସୁ ମୁହେଁ ନେଇ ତେଜ, ଆର୍ ବୁଢ଼ୀ ହେଲେ ବି ମୋର୍ ଘଏତା କରିଦେଇଛେ ଅଁଟେ ଡେଙ୍ଗର ସେଜ। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାଙ୍କ ନାମେ କହୁ ନ ପାଉ ଲଜା, ସେ ବାଲ୍ୟ କୁମାର। ଆର୍ ନ ଜାଣି କାଳିଆ କହିଥିବେ ଅବା, ଆରେ ନ ଜାଣି କାଳିଆ କହିଥିବେ ଅବା। କାଲ ହାଇ ହାଇ ମନେ ନା କରି। ଯେତେ ମନା କଲେ ନାଇଁ ମାନୁଛେ, ହେ ପିଲା କାଁ ସତ୍ୟ କହେଛନ୍? ନାଇଁ, ନାଇଁ, ମୋର୍ ସୁଖେ ମୁଇଁ ରେଥି ହଉଛେଁ, ହେ କାହିଁ କହେବା? କାହିଁ କହେବା? କେତେ ଜର ହଉଛେ ଯେ ନାଇଁ କହନ ନା ଗୋ। କହେଲି ହେ ଗାଡ଼ ଛୁଆର ପକେ ତାର୍ ଦିହି ଟାମଡ଼ିବୁ କାଣା ତେଲ୍ ଫୁଟି ଯାଉଛେ। ହଁ। ଯେ ମୁଇଁ ତଥାପି କହେଲି, ଟକ୍ ମାନେ ଦେଖେ ହେଲୁ ରେ ବାବୁ ବୋଲି ନି ଛାଡ଼ଲା ଗୋ ବଏଲା। ତଥାପି ଫେର୍ କହେଲି, ତୁମର୍ କୁଆଁ କୁଇଁ ଅଛେ କାଁ ବଏଲି ଯେ ହଁ ବଏଲା। ଯେ ବରକସ୍ ପଥରଟେ ରସି ଗୁଟେ ବାନ୍ଧି ଦେବୁ, ଯେନ୍ଟା ନି ଛିଡ଼ବାର୍, ତୋର୍ ବେକେ ବାନ୍ଧି ଦେବୁ ଆର୍ ଛାଡ଼ି ଦେବୁ। ତୋର୍ ଦିହି ଥଣ୍ଡା ହେଲେ ପଲେଇ ଆଇବୁ ବୋଲିକରି କହିଛେ। ତଥାପି କେନ୍ତା କରବା କି ଜାନେ। କେନ୍ତା କେନ୍ତା ହଉଛନ୍ ଲୋ? ଡାଙ୍ଗ ଡାଙ୍ଗ ଛାଡ଼ ଛାଡ଼ ହଉଛେ। ଆର୍ କାଁ ବୋଲୁଛନ୍? ଆର୍ କାଣା କହେଲେ ରେ, ତାର୍ ମା କେ ମାଇ ବୋଲୁଛେ। ହଁ ତ। ଆର୍ କାହା କାହାକେ ମାଇ ବୋଲୁଛନ୍? ଆମର୍ ମାଷ୍ଟର ତ ଦେଢ଼ ଶାଶ୍ ବୋଲସି। ମାଷ୍ଟର କେ? ହଁ, ଆଁ? ବୁଲୁ କେ ମିତ୍ କନିଆ ବୋଲସି। ଆର୍ ଢୁଲିଆ କେ? କାହାକେ? ଢୁଲିଆ କେ? କାକି ଶାଶ୍। ଆଁ? ମକର ହୋ, ସେ ପିଲା ଯଦି ସତେ କହିଛନ୍ ବଏଲେ, ହେନ୍ତା ହେଲେ ଜଲ୍ଦି ସେ ବାବୁ ଘରକୁ କହିଦେବ ଯେ, ହେ ବାବୁ ଘରେ ଆମର୍ ଘର ଆଡ଼ୁ ବୁଲି ବୁଲା କରି ଯିବେ ଲୋ। ଯେଇଥିଲେ ବନେ ହେଇଥିବା ଯେ ପଇସା କାଟବା କେ କେନ୍ତା କରବା ଯେ ଟିକେ ଜନା। ଯୋ କହିଦେବ ଯେ ସମିଆ ହେଲା ନ। ସମିଆ ହେଲା ନ ଯେ। ମନ୍ ଅଛେ, ମନ୍ ଥିଲେ କାହିଁ କହେବା ରେ? ମତେ କୌଣସି ଗାଡ଼ ସେ ନି ଚାହେଁବା। ଏ ମକର, ସମିଆ ହେଲା ନ, ହେତି ଲାଗି ଯ ବୋଲୁଛେ। ହଁ, ମୁଇଁ ବି ଜାନିନ। ଆଗୋ ଦୁତିକା ବଇଲେ ଯାଉଛି ମୁହିଁ।